ପାର୍ଟ ଦେଖୁଛେ ଏନ୍ତା କେଟା। ସୋ ଆପଣମାନେ ଯେନ୍ତା ଦେଖିଥିଲେ କି ଫାର୍ଷ୍ଟ ପାର୍ଟରେ ମୁଇଁ ଆକ୍ଚୁଆଲି ଡ୍ରେସ୍ କେନୁ ଆଣିଥିଲି ଆଉ ଅର୍ଣ୍ଣାମେଣ୍ଟସ୍ ମାନେ କାଣା କାଣା ଆଣିଥିଲି ଯାହା ବି। ଆଉ ଏବେ ହେଲା ଫଟୋସୁଟ୍ ଟାଇମ୍, ତ ମୁଇଁ ରେଡ଼ି ନାଇଁ ହେବାର୍ ତା, ଏବେ ଚାଲଲି ରେଡ଼ି ହେବାର୍ ଲାଗି। ରେଡ଼ି ହେଇ ସାରିଲା ପରେ ଆପଣମାନଙ୍କ ସାଙ୍ଗେ କଥା ହଉଛେ। ଆଉ ଆପଣମାନେ ଫାର୍ଷ୍ଟ ଭିଡ଼ିଓ ଦେଖିଥିବେ, ଭାବୁଥିବେ କାଣା ଅଧା ଅଧୁରା। ନାଇଁ, ଅଧା ଅଧୁରା ନାଇଁ, ଏଟା ସେକେଣ୍ଡ ପାର୍ଟଟା ଆସୁଛେ। ଆସି ସାରିଲା ନା ଆପଣମାନଙ୍କର ପାଖେ, ତ ଦେଖନ୍ ଏଟାକେ ଆଉ ଏନ୍ଜୟ କର। ସୋ, ମୋର୍ ବଞ୍ଜାରା ଲୁକ୍ ରେଡ଼ି। ଏ ବସ୍ ଆମର୍ ସୂର୍ୟା ମହାଶୟ ଉଠିକିନା ମତେ ସୁଟ୍ କରିଦେଲେ ହେଲା। ମୁଇଁ ମୋର୍ ରେଡ଼ି ହେଇ ସାରିଲିନ, ବାକି କେନ୍ତା ଲାଗୁଛେ କମେଣ୍ଟରେ କହେବେ। ମୁଇଁ ଉପରକେ ଆସଲି। ସୂର୍ୟା ମୋର୍ ଫଟୋଗ୍ରାଫର ଆଜି, କାଏଯେ କି ସେ ଏକା ମୋର୍ ବେଷ୍ଟ ଫଟୋ ଉଠେଇସନ୍। ତ ଭାବୁଛେ କି ଭଲ୍, ଭାବୁଛେ ନାଇଁ, ସେଟା ଉଠାସନ୍ ଏକା। ଟିକେ ତମ ମୁହଁ ଦେଖେଇଦେଲ। ଓ, ଆମର୍ ଦୁକାନର ସାର୍ଟ ପିନ୍ଧା ହେଇଛେ। Logo SM studio. ପଛପଟ ଟିକେ ଦେଖ। ୱାଓ, ମୁଇଁ ଖୁବ୍ କ୍ୟୁଟ୍ ଦିଶୁଛେ। ଆଉ ମୁଇଁ ଫଟୋ ସୁଟ୍ କରୁଛେ, ଆପଣମାନେ ଦେଖ। ଲାଗେ। ମୁଇଁ ପୁରା ଫଟୋ ଲାଗି ସୂର୍ୟାକେ ପାଗଲ କରିଦେଲି ନା। ଟିକେ ଦେଖ ଆପଣଙ୍କର ମୁହଁ ଟିକେ। କେନ୍ତା କରୁଛ ତମେ? ଦେଖିଲ, ଏନ୍ତି। ବତେ ତୋର ମ୍ୟାରେଜ୍ ସୁଟ୍ ମାନକେ ଗଲେ ବି ଏନ୍ତା ହେସ କେ? ଚାଲ ରେ ଚାଲ, ବସ, ଜଲଦି ଜଲଦି ଫଟୋ ଉଠା ବସ କେ। ଓ ଭାଇ, ମୋର୍ ଲାଗି ପଇସା ବଢ଼ିଗଲା। ହଉ ରେ ହଉ। ହଉ, କେନ୍ତା ଘଟିଆ ହଉଛେ ବ୍ୟାକଗ୍ରାଉଣ୍ଡ ୟାର। ହଉ, ମୁଇଁ ଫଟୋ ସୁଟ୍ କରିସାରିଲା ପରେ କଥା ହଉଛେ। କେନ୍ ବାଟେ? ତେ କୋଉ ଖାଲି ଦୁଷ୍ଟ ହଉଛି, ଖାଲି ମାନେ ଡିଷ୍ଟର୍ବ କରୁଛି। ଉପରେ ତ, ବାକି ଉପରେ ଆମର କ୍ଲିନ୍ କ୍ଲିନ୍। କୁହ କେତେ କାଣା ହଉଛେ? ପିଲାମାନେ ନାଇଁ। ଫଟୋ ଉଠେଇକିନା ହାରିକିନା ବସଛେ ମୁଇଁ ଟିକେ। ଯେ ବି ହେଲେ ଯଦି 1 ମନ୍ଥ ଓଲ୍ଡ ହେଲେ କମ୍ ନେକା ମାଗବେ। ଅଧିକ ପ୍ରାଇସ୍ ହେଲେ ସେମାନେ ନୂଆଟା ଏକା ଆଣବେ। ଆଉ କେତେଟା ଫଟୋ ଉଠେଇବାର ଅଛେ, ବିରକ୍ତ କରୁଛେ ଟିକେ ସୂର୍ୟାକୁ ଉଠେଇ ଦିଅ ବୋଲିକିନା। ଫୁରସତ ଟାଇମ୍ ଥିଲା ବୋଲେ ମୁଇଁ ଟିକେ କହିସି ଉଠେଇ ଦିଅ ବୋଲେ ଜଲ୍ଦି ଜଲ୍ଦି, ତ ଉଠେଇ ଦେଲେ ଭଲ୍ କଥା। ଖୁବ୍ ବହୁତ, ଆକ୍ଚୁଆଲି ବହୁତ ଉଠେଇଲା ନା ଫଟୋ ବିଚରା। ହଉ, ମୁଇଁ ଏବେ ରୁମ୍କେ ଗଲା ପରେ ରୁମ୍ରେ ବି ଉଠେଇବାର ଅଛି କେତେଟା, ତାପରେ କଥା। ମୁଇଁ ଏବେ ରିଲ୍ କେତେଟା ବନଉଛେ। ମୁଇଁ ଗୁଟେ ଏକା ରିଲ୍ ବନେଇ ପାରିଲି, ମାତ୍ର ଗୁଟେ ସ୍ଲୋମୋ। ବିଚରାକେ ହଇରାଣ କରିଦେଲି ନା। ଅନ୍ଧାର। ଟିକେ ଏଇନେ ଉଠାଲେ ବଢ଼ିଆ କଥା। ତେବେ ଆମେ ରୁମ୍କେ ଯାଉଛୁ, ରୁମ୍ରେ ଭିଡ଼ିଓ ମାନେ ସରି, ଫଟୋ କେତେଟା ଉଠେଇବି। ତାପରେ ମାନେ ଆପଣମାନେ ଦେଖିବେ କି ମୋର୍ ଫଟୋଜ୍ ମାନେ କେନ୍ତା କାଣା ଆସିଛି। ହେଇ, ଭିତର ଚାଲ। ଉଫ୍, ଗରମ। ଆଉ ମୁଇଁ ଆସିଗଲି ରୁମ୍କେ। ଶାନ୍ତି। ହେନେ ପାଣି ବୋତଲ ଥଣ୍ଡାଟା। ମୁଁ ଭିଡ଼ିଓ ବନଉଥିଲି, ଏଥିଲାଗି ନାଇଁ ଉଠି। ଦୁଇଟା କେନ୍ତା ହଉଛେ। ସୋ, ମୋର୍ ଫଟୋ ସେଟ୍ ସରିଗଲା। ବହୁତ ହି ବଢ଼ିଆ ଫଟୋ ମାନେ ଉଠିଛେ। ମୁଇଁ କେତେଟା ସେୟାର କରବି, ଆଉ ଯେମାନେ ମତେ ଇନଷ୍ଟାରେ ଫଲୋ କରିଛନ୍ ୟା ଫିର୍ ଫେସବୁକ୍ରେ, ସୋ ସେମାନେ ମୋର୍ ଭଲ୍ ଭଲ୍ ମାନେ ଯେନ୍ଟା ମୁଇଁ ଇନେ ଛାଡ଼ବି ସେଟା ମୁଇଁ ଇନଷ୍ଟାରେ ନାଇଁ ଛାଡ଼େ ଭାବୁଛେଁ। ସୋ ଆପଣମାନେ ବି ଯଦି ଚାହୁଁଛନ୍ କି ମୋର୍ ଏନ୍ତା ବେଷ୍ଟ ବେଷ୍ଟ ପିକ୍ ଉଠେଇବାର୍ ଲାଗି ଆଉ ବେଷ୍ଟ ମୋମେଣ୍ଟ କ୍ୟାପଚର୍ କରବାର୍ ଲାଗି, ସୋ ଆମର୍ ବାବୁକେ କଣ୍ଟାକ୍ଟ କର, SM studio Bhawanipatna. ଆଉ ମୁଇଁ ଆପଣମାନକେ ଆଗରୁ ବି କହିଥିଲି କି ଆମର୍ ଷ୍ଟୁଡ଼ିଓ ଅଛେ, ଆଉ ଆମେ ସୁଟ୍ ବଗେରା ବି କରସୁଁ, ମ୍ୟାରେଜ୍ ସୁଟ୍, ସବୁ ସୁଟ୍। ବିଚରା ଫୁରସତ୍ ନାଇଁ ମିଲେ, ହେଥିଲାଗି ମତେ ଆଜି ଗୁଟେ ଦିନ ବାହାର କରିନା ଟିକେ ଟାଇମ୍ ଦେଇଛନ୍ ଯେ ବହୁତ ବଡ଼ କଥା ଏ। ସୋ ଯେମାନେ ଚାହୁଁଛନ୍ for better photo shoot, please contact my ଖେଡୁ। କେନ୍ତା ବୋର୍ କଲି ଆଜି ତମକେ? ଓକେ। ସୋ ଫ୍ରେଣ୍ଡସ୍, ଚାଲନ୍ ଆଜିର୍ ଭିଡ଼ିଓକେ ଇନେ ରଖମା। ଆଉ ନେକ୍ସଟ ବ୍ଲଗ୍ ବହୁତ ହି ଇଣ୍ଟରେଷ୍ଟିଂ, ଯେନ୍ତା ଆଜି ଇଣ୍ଟରେଷ୍ଟିଂ ଭିଡ଼ିଓ ଆନଲି, ପାଗଲ କଲି ମନକେ, ହେନ୍ତା ନେକ୍ସଟ ଭିଡ଼ିଓ ଆନବି କେତେଟା। ଆଜି ତ ବଞ୍ଜାରା ଲୁକ୍ର ସୁଟ୍ ହେଇଗଲା, ଫେର୍ ଆଗକେ କାଣା କାଣା ଗୁଟେ ପେଣ୍ଡିଂ ଅଛେ, ଓଏ, ଗୁଟେ ପେଣ୍ଡିଂ ଅଛେ ମ୍ୟାରେଜ୍ ସୁଟ୍ର। ଘାଗରା ବାଲା ପେଣ୍ଡିଂ ଅଛେ, ହେଟା ଗୁଟେ ସୁଟ୍ ନେମା। ଛାଡ଼, ଓ ତମେ ଦୁଇ ଲୋକକେ ଛାଡ଼। ସୋ ଆଜିର୍ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ କହେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରିଦେବେ, ଯେନ୍ତା କି ଆପଣମାନେ ମୋର୍ ନୂଆ ଭିଡ଼ିଓ ଯେତେବେଳେ ପୋଷ୍ଟ ହେବା ପାଇପାରବେ। ଓକେ, ମୁଇଁ ରହିଯାଉଛେ। ବାଏ ବାଏ, ନମସ୍ତେ, ଲଭ୍ you all, Tata, take care.